ଗୁଡ୍ ମର୍ଣ୍ଣିଂ ପିଲାମାନେ, ତମକେ ମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ତ ପିଲାମାନେ, ଆମେ ଆଜି ପଢ଼ମା ଏ ଭିଡ଼ିଓରେ ତମର ଷଷ୍ଠ ଶ୍ରେଣୀର ତମର ଅଧ୍ୟାୟ 2, ଯେନ୍ଟାକି ଅଭ୍ୟାସ କାର୍ଯ୍ୟ 2.5 ଆମେ ଏ ଭିଡ଼ିଓରେ କର୍ମା, କୋଶ୍ଚିନ୍ ସବୁ ପୁରା କର୍ମା। ତ ପିଲାମାନେ, ପ୍ରଥମେ ତମେ ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ ଘଣ୍ଟିକେ ଦବେଇ ଦିଅ, ଆରୁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ ଆଉ କମେଣ୍ଟ କରବାଟା ନାଇଁ ଭୁଲବ। ତ ଚାଲ, ଆମେ ଭିଡ଼ିଓକେ ଆମେ ଆରମ୍ଭ କର୍ମା। ତ ପିଲାମାନେ ଦେଖ, ଆମେ କାଣା ଦେଇଛେ ପ୍ରଥମ କୋଶ୍ଚିନ୍ରେ କାଣା ଦେଖ, ଯଦି ଦୁଇଟି ସଂଖ୍ୟାର ଲସାଗୁ 16 ଓ ସେ ଦ୍ୱୟର ଗୁଣଫଳ 64 ହୁଏ, ତେବେ ତାର ଗସାଗୁ ନିର୍ଣ୍ଣୟ କର। ତ ପିଲାମାନେ ଦେଖ, ଦୁଇଟି ସଂଖ୍ୟାର ଗସାଗୁ ବାହାର କରାହେଇଛେ, ଯେନ୍ଟା ଗସାଗୁ ଦେଇଛେ ଆମକେ 16, ଆର୍ ତାର ଯେନ୍ ଗୁଣଫଳ ଦେଇଛେ, ଦୁଇଟା ସଂଖ୍ୟାର ଗୁଣଫଳ ହେବା 64। ତ ଗସାଗୁ ଆମେ କେତେ ପାଇମା? ତ ଦେଖ, ଆମେ ସୂତ୍ର ତମେ ଜାଣିଛ ଯେ, ଏହାର ସୂତ୍ର ତମେ ଜାଣିଛ ଯେ ଲସାଗୁ ଗୁଣନ ଗସାଗୁ is equal to ସେ ଦୁଇଟିର ଗୁଣଫଳ ବା ହରଣ ସେ ଦୁଇଟିର ଗୁଣଫଳ। ବୁଝିହେଲା? ତ ଚାଲ ଆମେ ସୂତ୍ର ପକାମା। ପହଲା ଆମେ ଦେଇଛେ ଦେଖ, ଲସାଗୁ ଗୁଣନ ଗସାଗୁ is equal to ସେ ଦୁଇଟି ସଂଖ୍ୟାର ଗୁଣଫଳ, ଦୁଇଟି ସଂଖ୍ୟାର ଗୁଣଫଳ। ବୁଝିଲା ପିଲାମାନେ? ତ ଦେଖ, ଆମକେ ସେ ଦୁଇଟା ଗୁଣଫଳ କେତେ ଦେଇଛେ ଦେଖ। ଲସାଗୁ, ଆମେ ଲସାଗୁ କେତେ ପାଇଛୁଁ? ଲସାଗୁ 16 ଗୁଣନ ଗସାଗୁ କେତେ? ଗସାଗୁ ଆମକୁ ଦେଇନି। ହେଲା ପିଲାମାନେ? ତେବେ ଆମେ ଦେଖମା, ଗସାଗୁ ଧରିନିଅ ଆମେ ନେମା x ନେମା, ହେଲା, is equal to ଆମେ ଦୁଇଟି ସଂଖ୍ୟାର ଗୁଣଫଳ କେତେ ଦେଇଛେ? 64। ହେଲା? ଏବେ ଦେଖ କାଣା କାଣା ଦେଖ, 64 ଦେଲା is equal to ଦେଖ, ଆମେ କାଣା କାଣା ଦେଖ, 16କେ ଯଦି x ରେ ଗୁଣ କେତେ ଯିବା ଆମର? 16x। ବୁଝିହେଲା? Is equal to କାଣା କାଣା ଦେଖ, 64କେ 64। ଆମେ ଦେଖ, ଏନେ x ଟା ଆମର ଏନେ ଗୁଣନ ହେଇକରି ଅଛି, ହେଲା? ଇଆଡ଼କେ ଆସିଲେ କାଣା ହେଇଯିବା ପିଲାମାନେ? ଏଇଟା ଆମର ହରଣ ହେଇଯିବା। ବୁଝିହେଲା? ଇଆଡ଼କେ ଆସିଲେ କାଣା ହେଇଯିବା? ଏଇଟା ଆମର ହରଣ ହେଇଯିବା। ତ ହରଣ କରିଦେଲେ କେତେ ଦେଖ, x is equal to 64 by 16। ବୁଝିହେଲା? ଆମେ 16ରେ ଯଦି 4 କାଟମା, 16 ଚାଉ 64। ତ ଆମେ ଏଇ କ୍ଷେତ୍ରରେ ପାଇନା ଯେ ଆମର ଗସାଗୁ ହେବା 4। ବୁଝିଲେ ପିଲାମାନେ? ତ ଗସାଗୁ ଆମେ ପାଇଲୁ 4। ଚାଲ ଆମେ କୋଶ୍ଚିନ୍ 2 କର୍ମା। ନମ୍ବର 2 କାଣା ଦେଇଛେ ଦେଖ ପିଲାମାନେ, କୋଶ୍ଚିନ୍ ଦେଖ, ତିନୋଟି ସଂଖ୍ୟାର ଗୁଣଫଳ ସର୍ବଦା ତାର ଗସାଗୁ ଓ ଲସାଗୁର ଗୁଣଫଳ ସହିତ ସମାନ ଅଟେ କି? ତ ପିଲାମାନେ, କୋଶ୍ଚିନ୍ରେ ପଚାରିଛେ ଦେଖ, ତିନିଟାର ସଂଖ୍ୟା ନିଅ, ତିନିଟା ସଂଖ୍ୟାର ଯଦି ଆମେ ଗସାଗୁ ଆର୍ ଲସାଗୁ ଯଦି ଗୁଣନ କର୍ମା ବେଲେ ସେଟା ଆମର ଗୁଣଫଳ ସହିତ ସମାନ ଅଟେ କି? ତିନୋଟି ସଂଖ୍ୟାର ଗୁଣଫଳ ସର୍ବଦା ତାର ଗସାଗୁ ଆରୁ ଲସାଗୁ ସାଙ୍ଗେ ସମାନ ହେବା କି? ତ ଧରିନିଅ ମୁଇଁ ଗୋଟେ ସଂଖ୍ୟା, ତିନିଟା ସଂଖ୍ୟା ନେମୁ। ଚାଲ, ଧରିନିଅ ଗୋଟେ ନେଲି 6, ଗୋଟେ ନେଲି 8 ନେଲି ଆଉ 10 ନେଲି। ଯଦି ଇଟା ଆମେ ଲସାଗୁ ଆଉ ଗସାଗୁ ବାହାର କର୍ମା, ହେଲା, ଚାଲ ଲସାଗୁ ପହଲା ବାହାର। ଧରିନିଅ ଆମେ ଗୋଟେ ନେବି 2ରେ, 2 ତିରି 6, 2 ଚଉ 8, 2 ପଞ୍ଚା 10, ହେଲା। ଆଉ ତ ନେଇଛେ ନା, ଆମେ କାଣା କର୍ମା? ତାର ଗୁଣନ କର୍ମା, 2 ଇଣ୍ଟୁ 3 ଇଣ୍ଟୁ 4 ଇଣ୍ଟୁ 5, କେତେ ଦେଖ, 12, 120। ତାପରେ ଦେଖ, ଆମେ ଏନେ କାଣା କର୍ମା? ତାର ଗସାଗୁ ବାହାର କର୍ମା ପିଲାମାନେ। ଗସାଗୁ କେତେ ବାହାର ଦେଖ, ଆମେ ଗସାଗୁ ଏଟା ବାହାର କର୍ମା। ଚାଲ, 6, 8 ଆଉ 10ର ତିନିଟା ସଂଖ୍ୟାର କହିଛେ, ତ ଆମେ ଗସାଗୁ ବାହାର କର୍ମା। ଧରି ଆମେ ଗସାଗୁ କେତେ ଦେମା? 2ରେ ଯିବା, 2 ତିରି 6, 2 ଚଉ 8, 2 ପଞ୍ଚା 10। ଆଉ ତ ନିଜେ ଦେଖ, ଏଟା ଆମର ଆନ୍ସର୍ କେତେ ବାହାରଲା? 2। ତ ଯଦି ଆମେ ଗୁଣନ କର୍ମା ଏଟାକେ ବୋଇଲେ କେତେ ଦେଖ, ଧରିନିଅ ମୁଇଁ ଏଟା ଗୁଣନ କର୍ମି, 120ରେ ଗୁଣନ କରଲେ କେତେ ବାହାରିବା ଏଟା? 2 0 0, 2 2 4, 2 1 2। ଆମେ ଏଟା 204 ବାହାରଲା। ଯଦି ଆମେ ସେ ତିନିଟା ସଂଖ୍ୟା ବି ଗୁଣନ କର୍ମା ବୋଇଲେ 240 ବାହାରବା କେ? ଦେଖମା ଚାଲ, 6 ଗୁଣନ 8 ଗୁଣନ 10, ଆମର 10 ଅଷ୍ଟା 80, 80 ଶହ କେତେ? 40। ତ ଦେଖ ପିଲାମାନେ, ଏଇ କ୍ଷେତ୍ରେ ଆମେ 480 ପାଇଲୁ। ସେ ତିନିଟା ସଂଖ୍ୟାର ଗୁଣଫଳ 480 ପାଇଲୁ, ଆର୍ ସେ ଲସାଗୁ ଆର୍ ଗସାଗୁର ଗୁଣଫଳ ଆମେ 240 ପାଇଲୁ। ତ ଏଇ କ୍ଷେତ୍ରେ ଆମେ ଜାଣିପାରୁଛୁଁ ଯେ କୌଣସି ଗୋଟିଏ, ସରି, ଏଟା ପିଲାମାନେ ତମେ ଯୁଗ୍ମ ସଂଖ୍ୟା ହେଲା, ଯୁଗ୍ମ ସଂଖ୍ୟା ନେବ, ଯୁଗ୍ମ ସଂଖ୍ୟା ନେଲେ ଆମର ଏଟା ସମାନ, ସର୍ବଦା ସମାନ ହୁଏ ନାହିଁ। ତ ଏଇଟା କ୍ଷେତ୍ରେ ଆମେ ସମ୍ଭବ ସମାନ ନାଇଁ ହୁଏ, ହେଲା, ବୁଝିଲା? ତ ଧରିନିଅ ଆମେ ଯଦି ଏଇ କ୍ଷେତ୍ରେ ଯଦି ଆମେ ମୌଳିକ ସଂଖ୍ୟା ନେମା ବୋଲେ ମୌଳିକ ସଂଖ୍ୟା ଆମର ହେଇପାରବା। କାଏଁ ଦେଖ, ଧରିନିଅ ଗୋଟେ ମୌଳିକ ସଂଖ୍ୟା ନେମା, ଚାଲ ଧରିନିଅ ଆମେ ବାହାର କରି ଦେଖ, ଏଇଟା ଆମର ଲସାଗୁ ବାହାର କଲେ କେତେ ଯାଏ? ଲସାଗୁ ଆମର ସେତିକି ଏଖା ଆସବା, ସେତିକି ଏଖା, ଆମର ସେତିକି ଏଖା ଆସବା, ହେଲା। 7 ଆର୍ 2 9 ଆର୍ 1 10, ମାନେ 1001 ହେଲା। ତ ଆମେ ଦେଖମା ଗସାଗୁ କେତେ ବାହାରିବା। ତ ଗସାଗୁ ଧରିନିଅ ଆମେ ଲସାଗୁ କେତେ ବାହାରଲା, ଗସାଗୁ ଆମର କେତେ ହେବା ଦେଖ, 11, 7, 11, 13। ଆମେ ଏଟାର ଗସାଗୁ କାଢ଼ମା ଦେଖ, ଗସାଗୁ କେତେ ହେବା ଆମେ ଦେଖ, ଧରିନିଅ 1, କାଏଁ କି 7, 11, 13 ନେଇଛେ, 1 ସେତିକି ଏଖା ହେବା ଆମର, ଆମର 1 ବାହାରଲା। ଯଦି 1କେ ଯଦି ଗସାଗୁ ଆର୍ ଲସାଗୁ ଆମର ଅଛି ଇ ସଂଖ୍ୟା, ସେ ସଂଖ୍ୟା, ଇଟା ଗୁଣନ କଲେ ବି ଆମର ସେତିକି ଏଖା ଆସବା, ମାନେ 1001 ଏଖା ଆସବା। ତ ଏଇ କ୍ଷେତ୍ରେ କାଣା ଦେଖ ପିଲାମାନେ, ଏଇ କ୍ଷେତ୍ରେ ଆମେ ସେ 1001 ଏଖା ଆସବା। ଏଇ କ୍ଷେତ୍ରେ କାଣା ଅଛି ଦେଖ, ଆମର ଯେନ୍ ଏଇ କ୍ଷେତ୍ରେ ମୌଳିକ ସଂଖ୍ୟାକୁ ନେମୁ ବେଲେ ଆମର ସର୍ବଦା ଗୋଟେ ଯେନ୍ ସଂଖ୍ୟାର ସର୍ବଦା ସମାନ ଅଟେ। ହେଲା, କିନ୍ତୁ ଯୁଗ୍ମ ସଂଖ୍ୟାରେ ଏଟା ସମାନ ଅଟେ ନାହିଁ। ତ ଆମକେ ଯୁଗ୍ମ ସଂଖ୍ୟାର, ଏଟା ମୌଳିକ ସଂଖ୍ୟାର ତିନିଟା ସଂଖ୍ୟାର ସର୍ବଦା ସମାନ ଅଟେ ବୋଲଛି, ତ ଆମେ ଏଟା ସମାନ ଅଟେ ନାହିଁ। ତ ଆମେ ଚାଲ କର୍ମା ଏଇନା, ଓ 3 ନମ୍ବର ଦେଖମା, ଚାଲ 3 ନମ୍ବର କର୍ମା। ତ ପିଲାମାନେ, ଆମର ନମ୍ବର 3 କ୍ୱେଶ୍ଚିନ୍ କାଣା ଦେଇଛେ ଦେଖ, ଦୁଇଟି ସଂଖ୍ୟାର ଗସାଗୁ ଓ ଲସାଗୁ ଯଥାକ୍ରମେ 13 ଓ 1989 ଅଟେ। ଯଦି ସେଥିମଧ୍ୟରୁ ଗୋଟିଏ ସଂଖ୍ୟା 117, ତେବେ ଅନ୍ୟ ସଂଖ୍ୟାଟି କେତେ? ତ ପିଲାମାନେ ଦେଖ, ଆମକେ ଦେଇଛେ ଗୋଟେ ଦୁଇଟି ସଂଖ୍ୟାର ଲସାଗୁ ଦେଇଛେ। ଦେଖ, ଦୁଇଟି ସଂଖ୍ୟାର ଲସାଗୁ 13 ଆର୍ ସେ ଦୁଇଟା, ସରି, ଗସାଗୁ 13 ଆଉ ଲସାଗୁ ଆମର ଅଛେ 1989। ତ ସେ ଗୋଟେ ସଂଖ୍ୟା 117 ହେଲେ ଆର୍ ଗୋଟେ ସଂଖ୍ୟା କେତେ ହେବା? ତ ଆମେ ଅନ୍ୟ ସଂଖ୍ୟାଟି କେନ୍ତା ବାହାର କର୍ମା? ତ ପିଲାମାନେ, ଅନ୍ୟ ସଂଖ୍ୟାଟିର ଯଦି ବାହାର କର ସୂତ୍ର କାଣା ଦେଇଛେ, ଦେଖ କାଣା କରବ, ଅନ୍ୟ ସଂଖ୍ୟାଟି ସୂତ୍ର ଆମର ଇନେ କର୍ମା। ଚାଲ, ଅନ୍ୟ ସଂଖ୍ୟାଟି, ଆମେ ଅନ୍ୟ ସଂଖ୍ୟାଟି କେନ୍ତା ପାଇମା ଦେଖ, ଅନ୍ୟ ସଂଖ୍ୟାଟି କେନ୍ତା ପାଇମା ଦେଖ, ତମେ କାଣା କର ଦେଖ, ଲସାଗୁ, ଠିକ୍ ଅଛେ ପିଲାମାନେ, ଆମର ଲସାଗୁ ଗୁଣନ ଗସାଗୁ ବାଏ ଦତ୍ତ ସଂଖ୍ୟା, ମାନେ ଦେଇଥିବା ସଂଖ୍ୟା, ମାନେ ଦେଇଥିବା ସଂଖ୍ୟା ହେଲା, ଆମେ ସେନ୍ ଦେଇଥିବା ସଂଖ୍ୟା, ବୁଝିହେଲା ପିଲାମାନେ? ତ ଚାଲ ଆମେ ଆନ୍ସର୍ କର୍ମା। ଦେଖ, ଲସାଗୁ କେତେ ଦେଇଛେ ଆମକୁ? ଲସାଗୁ, ସରି, ଆମର ଲସାଗୁ କେତେ ଦେଇଛେ? ସେହି 1989। ଗୁଣନ, ଗୁଣନ ଦେମା। ତାପରେ ଗସାଗୁ କେତେ ଦେଇଛେ? ଗସାଗୁ ଦେଖ ଆମକୁ ଦେଇଛେ 13, ବୁଝିହେଲା? ତାପରେ ବାଇ ଦେଲୁ, ଦେଇଥିବା ସଂଖ୍ୟା କେତେ? ଆମକୁ ଅନ୍ୟ ସଂଖ୍ୟା କେତେ ଦେଇଛେ? ଗୋଟେ ସଂଖ୍ୟା ଦେଇଛେ 117, ବୁଝିହେଲା ପିଲାମାନେ? ଦେଖ, ଆମେ ଏଟା କାଟି ଦିଅ, କେତେରେ କାଟବ ଦେଖ, ଆମର 13 ଏକେ 13 କଟିଗଲା, ଆଉ 13 ନୁଆ 117 କଟଲା, ଠିକ୍ ଅଛେ ପିଲା? 13 ନୁଆ 117, ଫେର୍ 9ରେ ଏଟା କାଟି ଦେଖ, 9 ଦୁଣେ 18, ଇନକେ 1 ଗଲା କେତେ? 18, ଫେର୍ 9 ଦୁଣେ 18, ଫେର୍ 9 ରହେଲା, 9 ଏକେ 9 କଟିଗଲା। ଆମର ଆନ୍ସର୍ କେତେ ପାଇଲେ ପିଲାମାନେ? ଆମେ ଆନ୍ସର୍ ପାଇଲୁ 221। ତାହେଲେ ଆଉ ଗୋଟେ ସଂଖ୍ୟା କେତେ ପାଇମା? ଆଉ ଗୋଟେ ସଂଖ୍ୟା 221, ବୁଝିହେଲା? ତ ତମେ ଆରାମସେ ବୁଝିପାରୁଥିବ। ଚାଲ ଆମେ ଆଉ ଗୋଟେ 4 ନମ୍ବର କର୍ମା। ତ ପିଲାମାନେ ଦେଖ, ଆମର ନମ୍ବର 4 କ୍ୱେଶ୍ଚିନ୍ କାଣା ଦେଖ, ଦୁଇଟି ସଂଖ୍ୟାର ଗସାଗୁ 14 ଓ ଲସାଗୁ 204 ହୋଇପାରିବ କି? ତମକେ ଏନେ ପଚରିଛେ ଦେଖ ଯେ ଦୁଇଟା ସଂଖ୍ୟାର ଗସାଗୁ 14 ହଉଛେ, ତ ସେ ଦୁଇଟାର ଲସାଗୁ 204 ହେବା କେଁ ବୋଲଛେ ଆମକେ ଦେଖ। ତ ସେଟା କାରଣ ସହିତ ବୁଝାଅ ବା ଉତ୍ତର ଦିଅ ବୋଲଛେ। ତ ଦେଖ ଆମେ ଚାଲ କର୍ମା। ଦେଖ, ଗସାଗୁ ଦେଇଛେ ଆମକେ 14 ଆର୍ ଲସାଗୁ 204 ହୋଇପାରିବ କି ବୋଲଛେ, ହେଲା, 204 ନାଇଁ ହେବାର୍, ହେବା କେଁ ବୋଲଛେ। ତ ଆମେ କେନ୍ତାରେ ଏଟା ଦେଖମା, ଜାନମା ଦେଖ, ଧରିନ ତ ଆମେ ଦେଖ, ଯଦି ଗସାଗୁର ଗୁଣିତକ ଆମର ଲସାଗୁ ହେଇଥିବ, ତାହେଲେ ଯଦି ଏଟା ହେଇପାରବା, ହେଲା। ତ ଦେଖମା, ଆମେ ଚେକ୍ କର୍ମା, ଚାଲ ଯେ ଏଟା ହେବା କି ନାଇଁ। ତ କେନ୍ତା କଲେ ଜାନମା ଯେ 14ର ଗୁଣିତକ 204 ହେଇଥିବାର ଅଛେ? ତ 14ରେ, 14 ପଏଣ୍ଟ ଆମର 204 ଅଛେ କେଁ? ଯଦି ଅଛେ, ତାହେଲେ ଏଟା ହେବା, ଯଦି ନାଇଁ, ତାହେଲେ ନାଇଁ। ତ କେନ୍ତା ଜାନମା? ପହେଲା ଆମେ ଏ 204କେ ଆମେ କାଁ କର୍ମା? 14ରେ ହରିଦେମା, ବୁଝିହେଲା ପିଲାମାନେ? 204କେ ଆମେ 14ରେ ଚାଲ ହରିଦେମା, କେତେ ବାହାରୁଛେ ଜାଣି ହେବା, 14। ତ 14 ଏକେ 14 ନେମା, ହେଲା, 14 ଏକେ 14 ନେମା, ଆମର 10ରୁ 4 ଗଲେ 6, ଉଲାମା 4, 64 ହେଲା। ଆମେ 14 ଚଉ, 14 ଚଉ ନେମା କେତେ? 14 ଚଉ କେତେ? 56। 14 ଚଉ 56। ଯଦି ଏଟା ଆମେ କାଟିଦେମା, କେତେ ହେଲା? ତ ଦେଖ, ଏଇ କ୍ଷେତ୍ରରେ ଆମର 14ରୁ 6 ଗଲେ ଆମର ହେଇଯିବା 8, ବୁଝିଲେ ପିଲାମାନେ? ଆମେ 64ରୁ 56 ଗଲେ 8 ହେଲା। ତ ଦେଖ, ଏଥିରେ ଭାଗଶେଷ ଆମର ରହୁନି, 8 ରହେଲା, ଭାଗଶେଷ ଇଆଡ଼େ 8 ରହେଲା, ତ ଆମର ଏଟା 0 ହେଲେ ଯାଇକରି ଏଟା ହେଇଥିତା। ତ ପିଲାମାନେ, ଏ କ୍ଷେତ୍ରରେ ଏଟା ଆମର ହୋଇପାରିବ ନାହିଁ। କାହିଁକି ଦେଖ ଯେ ଆମର ଏ ଗସାଗୁଟା ଆମର ଲସାଗୁର ଗୁଣିତକ ନାଇଁ ସେ, ହେଲା। ତ ଇ କେନ୍ ପାଖେ ହେବା? ଯେନ୍ ଲସାଗୁର ଗୁଣିତକ ଯଦି ଗସାଗୁ ହେବା ବେଲେ ସେଟା ସେ ଜାଗାତେ ଆମର ସେଟା ହେଇପାରବା। ତ ଏଇ କ୍ଷେତ୍ରରେ ଆମର ଯେନ୍ 14ର ଯେନ୍ 204ଟା ଗୁଣିତକ ନାଇଁ ସେ, ତ ଇଟା ଆମର ଫେଲ୍, ଇଟା ଆମର ନାଇଁ ହୁଏ, ହେଲା। ତ ଚାଲ ଆମେ ନେକ୍ସଟ କ୍ୱେଶ୍ଚିନ୍ କର୍ମା, ଚାଲ 5 ନମ୍ବର। ତ ପିଲାମାନେ, ଆମର ନମ୍ବର 5 କ୍ୱେଶ୍ଚିନ୍ କାଣା ଦେଖ, ଗୋଟିଏ ବିଦ୍ୟାଳୟର ଷଷ୍ଠ ଶ୍ରେଣୀରେ ଦୁଇଟି ବିଭାଗ ଅଛି, ସେ ଦୁଇଟିର ବିଭାଗ ହେଲା ଏ ଗ୍ରୁପ୍ ଓ ବି ଗ୍ରୁପ୍। ତ ଆମେ ଏ ଗ୍ରୁପ୍ ଓ ବି ଗ୍ରୁପ୍ ନେମା, ହେଲା। ତ ପିଲାମାନେ ଦେଖ, ଏ ବିଭାଗରେ ଛାତ୍ରଛାତ୍ରୀ ପ୍ରତି 32 ଦିନର ବ୍ୟବଧାନରେ ପ୍ରତିଯୋଗିତା ଆୟୋଜନ କରନ୍ତି। ବି ବିଭାଗରେ ଛାତ୍ରଛାତ୍ରୀମାନେ ଏହି ପ୍ରତିଯୋଗିତା 36 ଦିନର ବ୍ୟବଧାନରେ ଆୟୋଜନ କରନ୍ତି। ଦୁଇଟି ବିଭାଗ ବର୍ଷ ଆରମ୍ଭର ପ୍ରଥମ ଦିନ ପ୍ରତିଯୋଗିତା ଆୟୋଜନ କରନ୍ତି। ଏଠାରେ କ୍ଷୁଦ୍ରତମ ଦିନ ସଂଖ୍ୟା ନିର୍ଣ୍ଣୟ କର, ଯେତେ ଦିନ ପରେ ଉଭୟ ବିଭାଗରେ ପ୍ରତିଯୋଗିତା ଏକା ଦିନରେ ହେବ। ତ ପିଲାମାନେ, କ୍ୱେଶ୍ଚିନ୍ ତମେ ବୁଝବାର୍ ଚେଷ୍ଟା କର, ମୁଇଁ ତମକେ ବୁଝେଇ ଦେଉଛେ, ହେଲା। ତ ଦେଖ, ଆମର ଦୁଇଟା ଗ୍ରୁପ୍ ଅଛେ। ଆମର ଯେନ୍ ପିଲାମାନେ ଯେନ୍ ସ୍କୁଲରେ ଥିସନ୍, ସେମାନେ ଡାନ୍ସ କରସନ୍, ମାନେ ପ୍ରତିଯୋଗିତା କରସନ୍ ଡାନ୍ସ ନାଚରେ। ତ ସେମାନଙ୍କର ଗ୍ରୁପ୍ ଅଛେ, ଗୋଟେ ଏ ଗ୍ରୁପ୍ ପାର୍ଟି ବସନ୍ ଆଉ ଗୋଟେ ବି ଗ୍ରୁପ୍। ତ ସେ ଏ ଗ୍ରୁପ୍‌ର ଆମର, ତ ପିଲାମାନେ ଦେଖ, ମାନେ ଯେନ୍ ଏ ଗ୍ରୁପ୍ ପାର୍ଟି କାଁ କରସନ୍, 32 ଦିନ ବ୍ୟବଧାନରେ ସେମାନେ ପ୍ରତିଯୋଗିତା ଆୟୋଜନ କରସନ୍। ଆର୍ ବି ଗ୍ରୁପ୍ ପାର୍ଟି କାଁ କରସନ୍, 36 ଦିନରେ ସେମାନେ ଆମର ଯେନ୍ ବ୍ୟବଧାନରେ ଆୟୋଜନ କରସନ୍, 36 ଦିନରେ। ତ ଏମାନେ କେନ୍ ଦିନ ଏନ୍ତି ଗୋଟେ ଦିନ ଆସବା, ଯେନ୍ ଦିନ କି ସେମାନେ ଗୋଟେ ଦିନରେ ସେମାନେ ପ୍ରତିଯୋଗିତା ଆରମ୍ଭ, ଗୋଟେ ଦିନରେ, ସେମ୍ ଦିନରେ ସେମାନେ ସେ ତାକର୍ ନାଚଟା ପ୍ରତିଯୋଗିତା କରବେ। ତ ସେଟା ଆମେ କେନ୍ତା ଜାନମା? ଦେଖ, ଆମର ଏ ଗ୍ରୁପ୍ ପାର୍ଟି କେତେ 32 ଦିନରେ କରୁଛେ, ଆଉ ବି ଗ୍ରୁପ୍ ପାର୍ଟି କାଁ କରୁଛେ, 36 ଦିନରେ ଇମାନେ କରୁଛନ୍। ତ ଇମାନେ କେନ୍ତା ଗୁଟେ ଦିନ ଆସବା ଯେନ୍ ମାନେ କି ଇମାନେ ସମାନ ଦିନରେ କର୍ମ କରବେ, ମାନେ ସମାନ ଦିନରେ ତାଙ୍କର ନାଚଟା ପ୍ରତିଯୋଗିତା ଆରମ୍ଭ କରବେ। ତ ସେଟା ଆମେ କେନ୍ତା କର୍ମା ଦେଖ। ପହେଲା ଯେନ୍ଟାକି ଏମିତି ଗୁଟେ ଯଦି ଇଟା କର୍ମା, ତ ଆମେ କେନ୍ ଦିନେ ସେମାନେ ଏକା ଦିନରେ ଭେଟ୍ ପଡ଼ବେ, ମାନେ ଏକା ଦିନରେ କରବେ। ତ କେନ୍ତା କର୍ମା ଦେଖ। ଆମେ ପହେଲା ତୁମେ କାଣା କରବ, ଏ ଯେନ୍ 32ର, ଏ 32ର ଆଉ ତୁମେ କାଣା କରବ, 36ର ଲସାଗୁ କାଢ଼ିଦେବ, ଆରାମସେ ବାହାରି ଯିବା ପିଲା। ଠିକ୍ ଅଛି, ବୁଝିଲା? ତ ଆମେ 32ର ଆଉ 36ର ଲସାଗୁ କାଢ଼ିଲେ ଦେଖ, 2ରେ ନେମା, 2, 16 ଦୁଣେ 32, ଇଟା ମାନେ ଯିବା 18 ଦୁଣେ 36, ବୁଝିଲା? ତାରପରେ ଫେର୍ ଯିବା ଦେଖ, ଆମେ ଏଟା ଲସାଗୁ, 2 ଅଷ୍ଟା 16, 2 ନଅ 18। ଆର୍ ଯିବା ଆଉ ଦିନ ଯେତେ କାଁ କର୍ମା, ଏଟା ଦେଖ, ଆମେ ଗୁଣନ ଯିବା, 2 ଇଣ୍ଟୁ 2 ଇଣ୍ଟୁ 8 ଇଣ୍ଟୁ 9, ବୁଝିଲା? ଏବେ ଦେଖ କାଣା ଅଛେ, 2 ଦୁଣେ 4, 4 ଅଷ୍ଟା 32, ଆମର 32 ନଅ କେତେ ହେଇଯିବା? 32 ନଅ ହେଇଯିବା କେତେ? 9 ଦୁଣେ ତ ଆମର ହେଇଯିବା 18, 8 ହାତେ ରହେଲା 1, ଆଉ 9 ତିରି 27, 27 1 28, ମାନେ 288 ଦିନରେ ସେମାନେ, 288 ଦିନ ଏନ୍ତି ଗୋଟେ ଦିନ ଆସବା ଯେନ୍ ମାନେ କି ସେମାନେ ଗୋଟେ ଦିନରେ ସେ ପ୍ରତିଯୋଗିତା କରବେ। ବୁଝିଲା ପିଲାମାନେ? ତ ଏକାର ଆମର ଆନ୍ସର୍ ହେଇଯିବା 228 ଦିନ, ସରି, 288 ଦିନ। ବୁଝିଲା? ତ ଚାଲ ଆମେ ନେକ୍ସଟ କ୍ୱେଶ୍ଚିନ୍ 6 ନମ୍ବର ଲାଷ୍ଟ ସେଟା କର୍ମା ଚାଲ। ତ ପିଲାମାନେ, ଆମର ନମ୍ବର 6 କ୍ୱେଶ୍ଚିନ୍ ଦେଖ କାଣା ଦେଇଛେ, 10,000 ନିକଟତମ ଦୁଇଟି ସଂଖ୍ୟା ନିର୍ଣ୍ଣୟ କର, ଯାହା 2, 3, 4, 5, 6 ଓ 7 ଦ୍ୱାରା ସମ୍ପୂର୍ଣ୍ଣ ଭାବରେ ସେଟା ବିଭାଜ୍ୟ ହେବ। ତ ପିଲାମାନେ, ଏନେ କାଣା ଦେଇଛେ, ଆମକୁ 10,000 ଗୋଟେ ସଂଖ୍ୟା ଦେଇଛେ। ତ ଆମେ 10,000ରୁ ପାଖାପାଖି ସଂଖ୍ୟା ଯେ ଦୁଇଟା ଯେତେ ବି ନିଅ, 10,000, 9,000, 8,000 ବା ଏନ୍ତି 10, 11,000 ତାର ପାଖାପାଖି ହେଲା, ତ 10,000 ପାଖାପାଖି। ତ ଏନ୍ତି ପାଖାପାଖି ସଂଖ୍ୟା ଦୁଇଟା ନିଅ, ଯେନ୍ଟାକି 2 ଦ୍ୱାରା ଆଉ 3 ଦ୍ୱାରା, 4 ଦ୍ୱାରା, 5 ଦ୍ୱାରା, 6 ଦ୍ୱାରା, 7 ଦ୍ୱାରା, ସବୁ ଦ୍ୱାରା ସେଟା ଭାଗ ହେଇପାରବା, ମାନେ ଭାଗଶେଷ ଶୂନ ରହେବା। ତ ସେଟା ଆମେ କେନ୍ତା କରି ଜାନମା ଦେଖ। ପହେଲା ଆମେ କାଣା, ଆମେ ଯେନ୍ 2, 3, 4, 5, 6 ଦେଇଛେ, ତ ଇଟା କାଁ କର୍ମା, ଆମେ ଇଟା ପହେଲା ଲେଖିଦେମୁ 10,000 ହେଲା। ଆମେ ଏନେ କାଣା କର୍ମା ଦେଖ, ଇଟା ଲସାଗୁ ବାହାର କରିଦେମା ପହେଲା, ଲସାଗୁ ବାହାର କରିଦେମା। ଚାଲ, ଲସାଗୁ ଯିବା କେତେ ଦେଖ, 2କେ 2, 420, ବୁଝିଲା? 420। ତ 420 ଆମର ଯେନ୍ ସଂଖ୍ୟା ବାହାରଲା, ଇ 420 ସଂଖ୍ୟା କର୍ମା, 10,000କେ ଆମେ ହରିଦେମା। ହେଲା ପିଲାମାନେ, ଚାଲ ଏଟା ଆମେ ହରିଦେମା। ତ ପିଲାମାନେ, ଚାଲ ଏଟା ଆମେ ହରଣ କରିଦେମା, ବାହାରି ଯିବା, ହେଲା। 420କେ ଧରିନିଅ ମୁଇଁ 2ରେ ନେମି, କେତେ ଯିବା? ଆମର 2 0 0 ଗଲେ 4, ଆମର କେତେ? ଏଟା ହେଲା କେତେ? 1, ଏ 5 ରହେଲା, 5ରୁ 2 ଗଲେ 3, ତ ଆମର ହେଇଯିବା 340। ତ ଆମେ କାଣା 340 ଦେଖ, ଏବେ କାଣା ଦେଖ, ଆମେ 10,000 340 ମାଇନସ୍ କରିଦେମା। 10,000ରୁ 340ଟା ମାଇନସ୍ କରିଦେମା, କେତେ ରହେବା ଆମର? ଧରିନିଅ ମାଇନସ୍ କଲେ କେତେ ରହେବା ଏଟା? 0ରୁ 0 ଗଲେ 0, 10ରୁ 4 ଗଲେ 6, ଏନେ ରହେଲା କେତେ? 9, 9ରୁ 3 ଗଲେ 6, ଏନେ କେତେ ରହେଲା? 9କେ 9। ତ 9660। ଆମେ ଗୁଟେ ସଂଖ୍ୟା ପାଇଲୁ 9660। ଆର୍ ଗୁଟେ ସଂଖ୍ୟା କେନ୍ତା ପାଇମା? ଆର୍ ଗୁଟେ ସଂଖ୍ୟା କେନ୍ତା ପାଇମା? ଦେଖ, ଏତ୍କିରେ ଆମେ କାଣା 340 ତ ମାଇନସ୍ କଲା। ଏବେ କାଣା କରା, ଏ ଯେନ୍ ଏଇ ସଂଖ୍ୟା ପାଇଲୁ, ଏଇ ସଂଖ୍ୟାରେ କାଣା କର୍ମା? ଆମେ 420 ଏନେ ଯୋଗ କରିଦେମା, ବୁଝିଲା? 420 ଆମେ ଏନେ ଯୋଗ କର୍ମା, ହେଲା। 0କେ 0 ରହେଲା, 6 2 8, ହେଲା। 4 6 10, 0 ରହେଲା 1, 9 1 10। ତାହେଲେ ଗୋଟେ ସଂଖ୍ୟା ପାଇଲୁ ଆମେ କେତେ? ଆମର 10,080 ଆମେ ପାଇଲୁ। ତ ଦୁଇଟା ସଂଖ୍ୟା ପାଇଗଲୁ, ଗୋଟେ 9660, ଆଉ ଗୋଟେ ସଂଖ୍ୟା ପାଇଲୁ ଆମେ 10,080। ବୁଝିଲେ? ତ ପିଲାମାନେ, ତମେ ବୁଝିପାରିଥିବ। ତ ପିଲାମାନେ, ଭିଡ଼ିଓ ଭଲ ଲାଗଲା ହେଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ଘଣ୍ଟିକେ ଦବେଇ ଦିଅ, ଆଉ ତମେ ଭିଡ଼ିଓକେ ନିଜର ସାଙ୍ଗମାନକେ ବି ସେୟାର କର, ସେମାନେ ବି ନିଜେ ଘରେ ପଢ଼ି ପାରବେ। ଆରୁ ଆମର ଭଲ୍ ସୁନ୍ଦର କମେଣ୍ଟ କର। ଆର୍ ଭିଡ଼ିଓ ଡିସ୍କ୍ରିପସନ୍ ଆର୍ ମୁଇଁ ଚ୍ୟାନେଲ୍ ଗିଭେ ଚାଲିଛେ, ତମେ ସେନେ ପୁରସ୍କାର ଜିତି ପାରବ। ଭିଡ଼ିଓର ଲିଙ୍କ୍ ଡିସ୍କ୍ରିପସନ୍ରେ ଯାଇକି ସେ ଭିଡ଼ିଓରେ ବହୁତ ସୁନ୍ଦର ସୁନ୍ଦର କମେଣ୍ଟ ମାନେ କର। ତ ଆଜି ପାଇଁ ଏତ୍କି ଭିଡ଼ିଓ ଆମେ।